ଖଣି ଆର୍ ପରିବହନ ବିଭାଗର ସମୀକ୍ଷା ବୈଠକ। ବେଆଇନ ବାଏଲ୍ ଚୋରାଚାଲାନ ଉପରେ କଡ଼ା ଅଭିଯାନ, ସୂଚନା ଫଲକ ଲଗାବାର ଉପରେ ଗୁରୁତ୍ୱ। ମାନ୍ୟବର ମନ୍ତ୍ରୀ ବାଣିଜ୍ୟ ଆର୍ ପରିବହନ ଆର୍ ଇସ୍ପାତ ଆର୍ ଖଣି ବିଭାଗ ଓଡ଼ିଶା ଶ୍ରୀ ବିଭୂତି ଭୂଷଣ ଜେନା ଆଜ୍ ସୁବର୍ଣ୍ଣପୁର ଜିଲ୍ଲା ଗସ୍ତନେ ଆସିକରି ସର୍କିଟ ହାଉସନେ ଅନୁଷ୍ଠିତ ବୈଠକନେ ଜିଲ୍ଲାର ଖଣି ଆର୍ ପରିବହନ ବିଭାଗର କାମ ପରିଚାଳନାର ସମୀକ୍ଷା କରିଥିଲେ। ମନ୍ତ୍ରୀ ମହୋଦୟ ବେଆଇନ ବାଏଲ୍ ଚୋରାଚାଲାନ ବିରୁଦ୍ଧନେ କଡ଼ା ଅଭିଯାନ ଆରମ୍ଭ କରବାର ଆର୍ ସବୁ ବାଏଲ୍‌ଘାଟ ସୌରଦନେ ସୂଚନା ଫଲକ ସ୍ଥାପନ କରବାରକେ ହପ୍ତେ ଭିତରେ ସୁନିଶ୍ଚିତ କରବାରକେ ନିର୍ଦ୍ଦେଶ ଦେଇଥିଲେ। ଇ ଫଲକନେ ଘାଟର ନାଁ, ମାଲିକ, ଲାଇସେନ୍ସ ସଂଖ୍ୟା, ଦୈନିକ ଉଠାଣ ଲକ୍ଷ୍ୟ, ମହଜୁଦ ପରିମାଣ ଆର୍ ଦୁସରା ତଥ୍ୟକେ ଉପଲବ୍ଧ କରବାର ଉପରେ ପରାମର୍ଶ ଦେଇଥିଲେ। ସେ ଇ ଅବସରନେ ଅନୁମୋଦନ ରାସ୍ତା ମାଧ୍ୟମ ଥି ଖାଲି ବାଏଲ୍ ବୋଝେଇ ଗାଡ଼ି ଚଲାଚଲ କରବାରକେ ଅନୁମତି ଦେବାର ଆର୍ ଘାଟ ଉପରେ ସିସିଟିଭି କ୍ୟାମେରା, ଗାଡ଼ିନେ ଜିପିଏସ୍ ଲଗେଇକରି ଟ୍ରାକିଂ ବ୍ୟବସ୍ଥା କରବାରକେ ନିର୍ଦ୍ଦେଶ ଦେଇଥିଲେ, ଯେନ୍ଥିର୍ ଲାଗି ବେଆଇନ କାମମାନକର ଉପରେ ନିୟନ୍ତ୍ରଣ ଆର୍ ସରକାରୀ ରାଜସ୍ୱ ବୃଦ୍ଧି ସୁନିଶ୍ଚିତ କରାଯାଇ ପାରବା ବୋଲି ସୂଚିତ କରିଛନ୍। ଇ ବୈଠକନେ ସେ ପରିବହନ ବିଭାଗର ଗଲା ବର୍ଷର ରାଜସ୍ୱ ଆଦାୟ, ଏନଫୋର୍ସମେଣ୍ଟ କାର୍ଯ୍ୟକଳାପ, ଅମାନିଆ ଚାଲାଣ, ମଦୁଆ ଚାଲକ, ଓଭରଲୋଡିଂ ଆର୍ ଶୋରୁମ୍ ଷ୍ଟକ୍ ଯାଞ୍ଚ, ଇ ସବୁ ବିଷୟନେ ଅଧିକାରୀମାନକର ପାଖୁ ବିସ୍ତୃତ ତଥ୍ୟ ଅନୁଧ୍ୟାନ କରିଥିଲେ। ସେ ଦୁର୍ଘଟଣା ପ୍ରବଣ ଜାଗା, ସ୍ୱାସ୍ଥ୍ୟ ଯୋଜନା, ଏଫ୍ଟିଟିଏଫ୍‌ନେ ଆହତକର ସହାୟତା ଆର୍ ଦୁସରା ଆବଶ୍ୟକ ବ୍ୟବସ୍ଥା ବିଷୟନେ ଭିଲ୍ ବୈଠକନେ ସମୀକ୍ଷା କରିଥିଲେ। ବୈଠକର ଆରମ୍ଭକେ ଜିଲ୍ଲାପାଳ ଶ୍ରୀମତୀ ଅନ୍ୟା ଦାସ ସ୍ୱାଗତ ଭାଷଣ ଦେଇଥିଲେ ଆର୍ ଅତିରିକ୍ତ ଜିଲ୍ଲାପାଳ ଶ୍ରୀ ରାଜେନ୍ଦ୍ର ମାଝୀ ଧନ୍ୟବାଦ ଦେଇଥିଲେ। ବୈଠକନେ ଉପସ୍ଥିତ ଥିବାର ଦୁସରାମାନକର ଭିତରେ ଆରକ୍ଷୀ ଅଧୀକ୍ଷକ ଶ୍ରୀ ନାରାୟଣ ନାୟକ, ଉପଜିଲ୍ଲାପାଳ ସୁବର୍ଣ୍ଣପୁର ଡକ୍ଟର ସୌମ୍ୟରୂପା ରଥ, ବୀରମହାରାଜପୁର ଉପଜିଲ୍ଲାପାଳ ଶ୍ରୀ ଲଲାଟେନ୍ଦୁ ସିଂ, ଜିଲ୍ଲା ପରିଷଦ ଅତିରିକ୍ତ କାର୍ଯ୍ୟନିର୍ବାହୀ ଅଧିକାରୀ ପଲ୍ଲବୀ ରାଣୀ ରାଜ, ଆଞ୍ଚଲିକ ପରିବହନ ଅଧିକାରୀ ଅକ୍ଷୟ କୁମାର ଜେନା, ପରିବହନ ବ୍ୟବସ୍ଥାପକ ଏମ୍ ରାଜଲକ୍ଷ୍ମୀ, ଜିଲ୍ଲା ଖଣି ଅଧିକାରୀ, ସବୁ ବିଡିଓ, ତହସିଲଦାର ଆର୍ ଦୁସରା ବରିଷ୍ଠ ଅଧିକାରୀମାନେ ଉପସ୍ଥିତ ଥିଲେ। ମନ୍ତ୍ରୀ ମହୋଦୟ ଜିଲ୍ଲାନେ ଜନସେବା ଆର୍ ବିକାଶକେ ଅତକା ଲୋକାଭିମୁଖୀ ଭାବେ ଗଢ଼ବାର ପ୍ରୟାସ ଜାରି ରଖବାର ଉପରେ ଗୁରୁତ୍ୱ ଦେଇକରି ଭିନ୍ ଭିନ୍ ବିଭାଗ ସମନ୍ୱୟପୂର୍ବକ କାମ ସମ୍ପାଦନ କରବାରକେ ପରାମର୍ଶ ଦେଇଥିଲେ। ଗୁମର ଟିଭି। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି।